କଲର ରେ ଡବଲ ମାଛ ଧଡ଼ି ସପ୍ଟା ଅଛି, ଟ୍ରିପଲ ଷ୍ଟାର ସପ୍ଟାରେ ଅଛି। ଇ କଲେକ୍ସନ ଟା ବୋଲେ ବହୁତ ଲୋକ ଡିମାଣ୍ଡ କରସନ୍। ଦେଖ, ଇଟା ଦେଖୁନ୍, ଡବଲ ସପ୍ଟାରେ ଅଛି, ରାମା ଗ୍ରୀନ ସାଙ୍ଗେ ପିଙ୍କ କଲର। କଟା ବର୍ଡର ରେ କୋଣାର୍କ ଡିଜାଇନ। ଯାହାକେ ଡବଲ ବର୍ଡର ପସନ୍ଦ ନାଇଁ, ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଆସିଗଲା। ଇଟା ଡବଲ ସପ୍ଟାରେ ଅଛି, ୟୁନିକ ଡିଜାଇନ ସପ୍ଟା ପୁରା ଦେଇଛେ ନା। ଏଇଟା ପିଙ୍କ ସାଙ୍ଗେ ରେଡ ର କମ୍ବିନେସନ ପ୍ଲସ ଡବଲ ସପ୍ଟା। ଷ୍ଟାର ସପ୍ଟାରେ ଛଅ ଲାଇନ ଏଇଟା ଅଛି। କୋଟି ବି ସବୁବେଲେ ଟ୍ରେଣ୍ଡ କରୁଥିସି। ଗୋଟେ ଅରେଞ୍ଜ ରେ ୟୁନିକ ଡିଜାଇନ ସପ୍ଟା ଦେଇଛେ। ବକ୍ସ ଭିତରେ ବି ବହୁତ କାମ ହେଇଛେ। ଟେରାକୋଟା, ଜୁରାସି। ଡବଲ ଲହରୀ ସପ୍ଟା, ସୁମତି କଲର, ଅଫିସିଆଲ ପ୍ୟାଟର୍ନ ଟେ ଆସିଗଲା ସପ୍ଟା, 3800। ଧଡ଼ି ଉପରେ ସପ୍ଟା ଅଛି। ଓଡିଆ ବର୍ଣ୍ଣମାଲାରେ ତ ବହୁତ ଲୋକ ଡିମାଣ୍ଡ କରୁଥିଲେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଟେ ଆସିଯାଇଛି ଓଡିଆ ବର୍ଣ୍ଣମାଲାର। 4K ଶାଢ଼ୀ। 4K ଶାଢ଼ୀ। ଭିଡିଓ କେ ଷ୍ଟାର୍ଟ କରବାର ଆଗରୁ ଆପଣ ମାନଙ୍କୁ ଗୁଟେ ରିକ୍ୱେଷ୍ଟ କି ପ୍ଲିଜ ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରୁନ୍। ଇନୁ ଆଗକେ ଆପଣ ମାନଙ୍କୁ ଆଉ ବି ନୂଆ ନୂଆ ଡିଜାଇନ ର, ଟ୍ରେଣ୍ଡିଂ ଡିଜାଇନ ର ଶାଢ଼ୀର ଭିଡିଓ ମିଲିଯିବା। ଆଉ ଯେନ୍ ମାନେ ବି ଅନଲାଇନ ପରଚେଜ କରୁଛନ୍, ଶାଢ଼ୀର ଭିଡିଓ କରି କରି ଆମର ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଶୋ ହଉଛେ, ସେନେ ସେଣ୍ଡ କଲେ ଆମେ ଆପଣଙ୍କର ରିଭ୍ୟୁ ଭିଡିଓ କେ ଆମର ଚ୍ୟାନେଲ ରେ ସିଓର ଫିଚର୍ସ କରମୁ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସାଇରାମ ହ୍ୟାଣ୍ଡଲୁମ୍ କେ। ଆଜି ଆମେ କେତେ ରୁ କେତେ ଶାଢ଼ୀ ଦେଖମା ନାନୀ? ଆଜି ଆମେ 500 ରୁ 10-11 ହଜାର ତକ୍ ଦେଖମା। 500 ରୁ ନେଇକରି 11,000 ତକ୍ ଦେଖମା। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଏଇଟା ଦେଖୁନ୍, ଏଇଟା ଫାର୍ଷ୍ଟ ଷ୍ଟାର୍ଟ ହେଇଗଲା, ଏଇଟା ଅରିଜିନାଲ ସମ୍ବଲପୁରୀରୁ ନା? ହଁ, ଏଇଟା 500। ଏଇଟା 500 ଟଙ୍କାରେ ଆସିଯାଉଛେ। ଏ ଛୋଟ ଛୋଟ ଏମ୍ବ୍ରଏଡରୀ କାମ ଅଛେ ନା? ହଁ, ଛୋଟ ଛୋଟ ଏମ୍ବ୍ରଏଡରୀ କାମ ଅଛେ, ଚେକ୍ ଚେକ୍ କାମ ଅଛେ। ଏଇଟା ଆଗୁ ପ୍ଲେନ ଦଉଥିଲା, ବାକି ଏଇଟା ଏମ୍ବ୍ରଏଡରୀ ଏବେ ଦେଇ ଦଉଛେ ଗୁଟେ। ଏଇଟା ତାର କଲର ଅପସନ ରେ ପାଇଯିବେ। ଏ 500 ଟଙ୍କାରେ? ହଁ, ଏ ସବୁ 500 ଟଙ୍କା। ଯେ ବଣ୍ଡଲ ବି ନେବା ଲାଗି ଚାହିଁବେ, ତାଙ୍କୁ ବଣ୍ଡଲ ବି ମିଲିଯିବା। ବଣ୍ଡଲ ବି ମିଲିଯିବା ନା? ଏଇଟା ବ୍ୟବହାର ଦେବାର ଲାଗି। ସିଙ୍ଗଲ ନେଲେ ବି ଦମା। ଏଇଟା 550। ଏଇଟା 550ରେ? 550। ଏଇଟା ବି ସମ୍ବଲପୁରୀ? ହଁ, ଏଇଟା ବି ସମ୍ବଲପୁରୀ। ଏଇଟା 550 ଟଙ୍କାରେ ଆସି ଯାଉଛି, ଦେଖୁନ୍। ଏଇଟା ବି ତାର କଲର ଅପସନ ମିଲିଯିବା। ଏଇଟା ବି କଲର ଅପସନ ଆସି ଯାଉଛି। ଦେଖୁନ୍, ସବୁ କଲର ଅପସନ ରେ ଆସି ଯାଉଛି। ଯେନ୍ଟା ଯାହାକେ ଭଲ ଲାଗବା, ଜଲଦି ଜଲଦି ଅର୍ଡର କରୁନ୍। ହଁ, ଇହାଦେ ଆମେ ଦେଖମା 650ର। ଏଇଟା 650ରେ? ହଁ। ଦେଖୁନ୍, ଏଇଟା 650ରେ ଆସିଗଲା। ଏଇଟା ତ ପୁରା ୟୁନିକ ୟୁନିକ ଡିଜାଇନ ଆଜି ଆସି ଯାଇଛେ। ଦେଖୁନ୍, କମ କମ ପ୍ରାଇସ ରେ ପୁରା ୟୁନିକ ୟୁନିକ ଡିଜାଇନ। ଏଇଟା 650 ନା? 650ରେ ପାଇଯିବେ। ଏଇଟା 650ରେ ଆସି ଯାଉଛି। ଦେଖୁନ୍, ତାର କଲର ଅପସନ ମାନେ ଅଛେ। ଏଇଟା କଲର ଅପସନ। ମାରିକିନା ଦେଲେ ତାର ଫୁଲ ଫଟୋ ଦେଇଦମା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖମା 700ର କଲେକ୍ସନ। ଏଇଟା ତ ସବୁବେଲେ ଚାଲିଥିସି ନାଇଁ କି? ହଁ, ଏଇଟା ସବୁବେଲେ ଚଲୁଥିସି ବିହାଘରିଆ ଲାଗି। ହଁ, ଏଇଟା 700 ଟଙ୍କାରେ ଆସି ଯାଉଛି। ଏଇଟା ହଉଛି ଦେଖୁନ୍, ତାର ଫୁଲ ବଡିଟା। ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡିଟା। ଏଥିରେ ବି କଲର ଅପସନ ମାନେ ପାଇଯିବେ। ଏଟାର ବି ଯେତେଟା କଲର, ଯେତେ ପିସ୍ କହିଲେ ଏଇଟା ମିଲିଯିବା। ଦେଖୁନ୍, ଏଇଟା ବି ସବୁ ବଣ୍ଡଲ ଆସି ଯାଉଛି। ହଁ, ଏଇଟା ବି ସବୁ ବଣ୍ଡଲ ରେ ଆସି ଯାଏସି। ସବୁ ତ ଖୁଲି ଖୁଲି ଦେଖେଇ ନାଇଁ ହୁଏ, ମୁଇଁ ଗୁଟେ ଗୁଟେ ଖୁଲି ଦଉଛେ, ବାକି କଲର ଅପସନ ଯାହାକେ ବି ପସନ୍ଦ ଲାଗବା, ଟିକ୍ ମାରିବେ, ତାର ଫୁଲ ଫଟୋ ଦେଇଦେମା। ସାମ୍ପଲ ହିସାବେ ଗୁଟେ ଗୁଟେ ଦେଖି ଦଉଛୁଁ। ଏଇଟାର ପ୍ରାଇସ ଟା କେତେ ରହୁଛେ? ଏଇଟା ଦେଖ, 1000। ଏଇଟା 1000 ଟଙ୍କାରେ। ଏଇଟା ସାଇନିଂ ମସ୍ତ ଆଉଛି ଏଇଟାର, ଦେଖୁନ୍। ବହୁତ ବଢିଆ। ଏଇଟା ସବୁ କଲର ପାଇଯିବେ। ଏଇଟା ସବୁ କଲର ରେ ଆସି ଯାଉଛି। ହଁ। 1000 ଟଙ୍କାରେ ଏଇଟା ମିଲିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ଗ୍ରୀନ କଲର ରେ, ଏଇଟା ଗୋଲ୍ଡେନ କଲର, ଏଇଟା ସ୍କାଏ କଲର, ଏଇଟା ଅଛି ମେରୁନ କଲର। ହଁ। ଏଇଟା ଗୋଟେ ଦେଖୁନ୍ ବଟଲ ଗ୍ରୀନ ରେ ଅଛି, ଦେଖୁନ୍। ଦେଖୁନ୍, ତାର ସବୁ କଲର ଆଭେଲେବଲ ଅଛି। ଏଇଟା କେତେ ଟଙ୍କା ପଡୁଛେ? ଏଇଟା 1000। ଏଇଟା ବି 1000, ମାନେ ଟିକେ ପ୍ଲେନ ଉପରେ ଅଛି ନା? ହଁ, ଏଇଟା 1000। ମେହେନ୍ଦି କଲର, ଏଇଟା ସବୁ 1000 ଟଙ୍କାରେ ଆସି ଯାଉଛି। ଇହାଦେ ଆମେ 1100ର ଦେଖମା। ଏବେ ଦେଖମା ଆମେ 1100 ଟଙ୍କାରେ। 1100 ଟଙ୍କାରେ କଲେକ୍ସନ ଦେଖମା, ଦେଖୁନ୍। ଏଇଟା 1100। ଏଇଟା 1100 ଟଙ୍କାରେ ଆସି ଯାଉଛି। ଏଟାର ବି କଲର ଭେରାଇଟି ପାଇଯିବେ। ଏଇଟା ବି 1100 ଟଙ୍କା ନା? ହଁ। ଏଇଟା ହଉଛି ସିମେଣ୍ଟ କଲର ରେ ଆସିଗଲା, ଦେଖୁନ୍, 1100 ଟଙ୍କାରେ। ତାର ବାଦ ଆମେ ଦେଖିଦେମା, ଦେଖୁନ୍। ଏଇଟା ଦେଖୁନ୍, 1100। ଏଇଟା ବି 1100 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। 1200ରେ ବ୍ଲାଉଜ ପିସ୍ ଅଛି ଏଇଟା। ଏଇଟା ବ୍ଲାଉଜ ପିସ୍ ଅଛି। ଆଉ ଗୋଟେ ଯେନ୍ ଦେଖିଥିଲା, ଏଇଟା ବ୍ଲାଉଜ ପିସ୍ ନାଇଁ ନ, ନାଇଁ କେଁ? ନାଇଁ, ସେଥିରେ ବ୍ଲାଉଜ ପିସ୍ ନାଇଁ ନ। ହଁ। ଆଉ ଏଥିରେ ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ହଁ। ଆଉ ତାର ପ୍ରାଇସ ଟା? 1200। 1200 ଟଙ୍କାରେ ଆସି ଯାଉଛି। ଏଟାର ବି କଲର ଅପସନ ସବୁ ମିଲିଯିବା? ହଁ, ମିଲିଯିବା। ଲେକିନ ଇହାଦେ ଏଇ ଦୁଇଟା କଲର ଆଭେଲେବଲ ଅଛି। ଯେ ମାଗବେ ତାଙ୍କୁ ମିଲିଯିବା। ଯେ ମଗାବେ ମିଲିଯିବା ସବୁ କଲର। ଦେଖୁନ୍, ଏବେ ଦୁଇ ପିସ୍ ଆଭେଲେବଲ ଅଛି ଖାଲି। ଏଇଟା ଦେଖୁନ୍, 1400 ଟଙ୍କାରେ ମାଛ ଧଡ଼ି ବାଲା। ଏଇଟା ମାଛ ଧଡ଼ି ବାଲା, ଏମ୍ବ୍ରଏଡରୀ କାମ ହେଇଛେ ନା? ଏମ୍ବ୍ରଏଡରୀ, ମାଛ ଧଡ଼ି, ବ୍ଲାଉଜ ପିସ୍ ବି ଅଛି। ଏଇଟା 1400 ଟଙ୍କା। 1400। ଏଟାର ବି ସବୁ କଲର ପାଇଯିବେ। ଏଇଟା ବି ସବୁ କଲର ଆସି ଯାଉଛି ଏଇଟା। ଏଟାର ସବୁ କଲର ପାଇଯିବେ। ଯେତେଟା କଲର କହିବେ, ଏଇ ସବୁ ମିଲିଯିବା ଏଇଟା। ଏଇଟା ଆସିଗଲା ଦେଖୁନ୍, ଏଇଟା କଫି କଲର ରେ, ଏଇଟା ଗ୍ରୀନ କଲର ରେ, ଆଉ ଏଇଟା ଅଛି ମେରୁନ କଲର ରେ ଆସିଗଲା ଦେଖୁନ୍। ଆଉ ଏଇଟା ଗୋଟେ ସବୁ ୟେଲୋ କଲର ରେ। ଏଇଟା ସବୁ 1400 ଟଙ୍କା ଲେଖା। ହଁ। ଏଇଟା ଗୋଟେ ହାଫ ହାଫ ଡିଜାଇନ ରେ ପ୍ଲେନ ବର୍ଡର ରେ। ଏଇଟା ସେ କୁମ୍ଭ ଡିଜାଇନ ଅଛି ନା? ହଁ। କୁମ୍ଭ ଡିଜାଇନ, 1700 ଟଙ୍କା ଏଇଟା। 1700। ଏଇଟା ଗୋଟେ ପୁରା ୟୁନିକ ଡିଜାଇନ ଟେ ଆସିଯାଇଛି ଦେଖୁନ୍। ଏଇଟା ବି 1700। ହଁ, ଏଇଟା 1700। ଏଇଟା ତ ସବୁବେଲେ ଚାଲିଥିସି, 1700 ଟଙ୍କାରେ। ଏଇଟା ବି ଯେ ବଣ୍ଡଲ ମାଗଲେ ଦେଇ ପାରମା, ଗୋଟେ ଗୋଟେ ପିସ୍ ମାଗଲେ ବି ଦେଇ ପାରମା। ଆଉ ଶିପିଂ ଚାର୍ଜ ଟା କେତେ କାଣା ରହୁଛେ? ଶିପିଂ ଚାର୍ଜ ଟା 50 ଟଙ୍କା ଲାଗବା ଓଡ଼ିଶା ଭିତରେ। ହଁ। 3000 ତଲକେ ଓଡ଼ିଶା ଭିତରେ ଶିପିଂ ଚାର୍ଜ ଲାଗବା। ଆଉ ଏଇଟା କେତେ ଟଙ୍କା ପଡୁଛେ? ଏଇଟା 1700। ଏଇଟା ବି 1700 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, 1700 ର କଲେକ୍ସନ ଦେଖୁନ୍। 1700। ଏଇଟା ସବୁ 1700 ଟଙ୍କାରେ ଆସି ଯାଉଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲେକ୍ସ ହଉଛେ, ଏନୁ ପଠେଇଦେଲେ ଫୁଲ ଶାଢୀର ଫଟୋଟା ମିଳିଯିବା। ଏଇଟା ଗୋଟେ ଦେଖୁନ୍, ଧଡ଼ି ବାଲା। ଏଇଟା ଧଡ଼ି ବାଲାରେ ଆସିଗଲା। ହଁ। ଫୁଲ ବଡିଟା ଦେଖିଦଉନ୍। ଆଉ ତାର ପ୍ରାଇସ୍ ଟା? ଏଇଟା ବି 1700। ଏଇଟା ବି ହେଇ 1700। ହଁ। ଦେଖୁନ୍, ହେଇ 1700 ଟଙ୍କା। ଏଇଟା ସବୁ 12 ହାତ ରହୁଛେ ନା? ସବୁ 12 ହାତ। ଲମ୍ବା ଚଉଡ଼ା 12 ହାତ ପୁରା ରହୁଛେ, ଦେଖୁନ୍। ଏଟାର ବି କଲର ଅପସନ, ଡିଜାଇନ ପାଇଯିବେ। ଏଇଟା ବି କଲର ଅପସନ ଆର୍ ଡିଜାଇନ ବି ଟିକେ ଟିକେ ସବୁନର ଚେଞ୍ଜ ହେବା। ହଁ। ହେଇ ସେମ୍ ପ୍ରାଇସ୍ ରେ 1700। 1700, ହଁ। ଦେଖୁନ୍, ସବୁ 1700 ଟଙ୍କାରେ ଆସି ଯାଉଛେ। ଏଟାର ବି କଲର ଅପସନ ମାନେ ବହୁତ ସାରା ଆସି ଯାଉଛେ, ଦେଖୁନ୍। ହେଇ 1700 ରେଞ୍ଜ ରେ ଏଇଟା ଆସିଯିବା। ତାର ବାଦ ଏଇଟା ଦେଖୁନ୍। ଏଇଟା ସବୁ 1700। ଏଇଟା ବି 1700। ହଁ। ଦେଖୁନ୍, ଏ ଜିଗଜାଗ ପ୍ୟାଟର୍ନ ଅଛି, ଏଇଟା ବି 1700 ଟଙ୍କାରେ। ଦେଖୁନ୍, 1800 ରେ। ଏଇଟା ବକ୍ସ ପ୍ୟାଟର୍ନ ରେ ଅଛି। ହଁ। ବକ୍ସ ପ୍ୟାଟର୍ନ ରେ 1800 ଟଙ୍କାରେ ଆସିଗଲା। ଦେଖୁନ୍, ଅରେଞ୍ଜ ସାଙ୍ଗେ ଏଇଟା ବ୍ଲାକ୍ ର କମ୍ବିନେସନ ଅଛି ନା? ହଁ। ଆଉ ଏଇଟା ଗୋଟେ ବି ପ୍ୟାରଟ ଗ୍ରୀନ ରେ। ହଁ। ଏଇଟା 1800 ସବୁ। ହଁ, ଏଇଟା 1800। ଏବେ ଦେଖୁନ୍, ଏଇଟା 1800 ର କଲେକ୍ସନ। ଏଇଥିରେ ସବୁଥିରେ ବ୍ଲାଉଜ ପିସ୍ ନା ଆସେ ନା ଏଇଟା? ନାଇଁ ଆସେ ଏଥି। ଯେନ୍ଥିରେ ଆସବା ଆମେ କହିଦେମା। ହଁ। ଏଇଟା ଦେଖୁନ୍, ଏଇଟା ଅଛି 1800 ଟଙ୍କାରେ ଆସି ଯାଉଛି। ହଁ। ଇ ଶାଢୀ ମାନେ ତ ବହୁତ ଚାଲୁଛି ଇହାନି ବିହାଘରିଆର ଲାଗି। ଥରେ ଖାଲି ସାଇରାମ ହ୍ୟାଣ୍ଡଲୁମ୍ କେ ଭିଜିଟ କରୁନ୍, ଇନ ତ ବହୁତ ସାରା କଲେକ୍ସନ ବି ଅଛି, ବାରି ବାରି ନେଇ ପାରବେ। ପାଟର କଲେକ୍ସନ ମାନେ ବି ଇନୁ ମିଲି ଯାଉଛି। ଏଇଟା ହଉଛି ସବୁ 1800। ହଁ। ଇନୁ ତ ଆମେ ସ୍ପେଶାଲ ପାଟର ବୋଲେ ଗୁଟେ ଭିଡିଓ କରା ହେଇଛେ, I button ରେ ଶୋ ହଉଥିବା ଦେଖୁନ୍, ହେନୁ ଯାଇ କ୍ଲିକ କରି କରି ଆପଣ ମାନେ ପାଟର କଲେକ୍ସନ ବି ଦେଖି ପାରବେ। ଆମେ 2100 ର କଲେକ୍ସନ ଦେଖମା। ଏବେ ଆମେ ଦେଖମା 2100 ର କଲେକ୍ସନ। ଏଇଟା ହାଫ ହାଫ ରେ। ହଁ। ହାଫ ହାଫ କଲର ରେ ଆସି ଯାଉଛି। ଜିଗଜାଗ ପ୍ୟାଟର୍ନ ରେ 2100 ଟଙ୍କାରେ ଏଇଟା ଦେଖୁନ୍। ଏଇଟା ବି 2100 ସବୁ? ନାଇଁ, ଏଇଟା 2200। ଏଇଟା 2200 ଟଙ୍କାରେ ଦେଖୁନ୍। ଏଇଟା ସପ୍ଟା ଡିଜାଇନ ଅଛି ନା? ହଁ। ଏଇଟା ସପ୍ଟା ଡିଜାଇନ ଅଛି, 2200 ଟଙ୍କାରେ। ଚାର ଲାଇନ ସପ୍ଟା ଡିଜାଇନ। ଏଇଟା ବି ଗୁଟେ ଦେଖୁନ୍, 2200। ଏଇଟା 2200 ଟଙ୍କାରେ। ହଁ। ଦେଖୁନ୍, 2200 ଟଙ୍କାରେ ଏଇଟା ଗୁଟେ ବି ଆସିଗଲା ସପ୍ଟା ଡିଜାଇନ ଉପରେ ନାଇଁ? ହଁ। ପୁରା ଫୁଲ ସପ୍ଟା ହିଁ ଅଛି ଏଇଟା ଦେଖୁନ୍। ଏଇଟା 2500। ଏଇଟା 2500। ଇ କଲେକ୍ସନ ଟା ଏକ ନମ୍ବର ଅଛି ଦେଖୁନ୍। କମ ପ୍ରାଇସ ରେ ଇ କଲେକ୍ସନ ଟା ବହୁତ ବଢିଆ ଅଛି। ଏଇଟା ଦେଖଲେ କି ନେଇ ଯାଉନ୍, ବହୁତ ବଢିଆ କଲେକ୍ସନ, ବହୁତ ଜଲଦି ଷ୍ଟକ୍ ଆଉଟ ହେଇଯିବା ଏଇଟା। ଏଇଟା 2800। ଏଇଟା ଆସିଗଲା 2800 ଟଙ୍କାରେ। ହଁ। ଦେଖୁନ୍, 2800 ଟଙ୍କାରେ ଇ କଲେକ୍ସନ ଟା ଆପଣ ମାନଙ୍କୁ ମିଳିଯିବା। ପର୍ପଲ ରେ ରେଡ୍ ର କମ୍ବିନେସନ, ଏଇଟା ଗୋଟେ ମେହେନ୍ଦି ରେ, ଏଇଟା ଲାଇଟ କଲର ଅପସନ। ଏଇଟା କଲର ଅପସନ ରେ ଆସି ଯାଉଛି ନା? ହଁ। ସେମ୍ ପ୍ରାଇସ୍ ସବୁ। Same price. ତାର ବାଦ ଏଇଟା ଗୋଟେ ଦେଖୁନ୍। ଏଇଟା 2500। ଏଇଟା ଆସିଗଲା 2500 ଟଙ୍କାରେ, ଘର ଡିଜାଇନ ରେ ଅଛି। ହଁ। ଘର ଡିଜାଇନ ରେ ଅଛି, ଗଛ ଡିଜାଇନ ଦେଖୁନ୍, 2500 ଟଙ୍କାରେ ମିଳିଯିବା। ଏଇଟା ଗୋଟେ ଆସିଗଲା, ଦେଖୁନ୍। ଏଇଟା ଗୋଟେ ଦେଖମା, ଡବଲ ବର୍ଡର, 2900। Double border 2900। ହଁ। ୱାଓ, ଦେଖୁନ୍, ଇ କଲେକ୍ସନ ଟା ବଢିଆ ଲାଗୁଛେ, କମ ପ୍ରାଇସ ରେ ଡବଲ ବର୍ଡର ଗୋଟେ କଲେକ୍ସନ ଟେ। ଏଇଟା ଗୋଟେ ଆସିଗଲା, ଏଇଟା ଗୋଟେ ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ ନେ। ହଁ, ଏଇଟା ବି 2900। ଏଇଟା ବି 2900। ଏଇଟା ଡେଲି ୟୁଜ ଲାଗି, କାହାକେ ଦେବାର ଥିବାର ଲାଗି, ନିଜେ ବ୍ୟବହାର କଲେ ବହୁତ ବଢିଆ କଲେକ୍ସନ ମାନେ ଆସିଯାଇଛେ ସବୁ। ଏଇଟା 3000 ଭିତରେ ଦେଖୁନ୍, ବହୁତ ବଢିଆ ବଢିଆ କଲେକ୍ସନ ଅଛି। 2500। ଏଇଟା 2500 ଟଙ୍କା। ଦେଖୁନ୍, 2500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଆସିଗଲା ବଟଲ ଗ୍ରୀନ ରେ ନା? ହଁ, ଏଇଟା ବି ଏଇଟା ଗୋଟେ ହାର୍ଟ ଡିଜାଇନ। ଏଇଟା 2500। ହଁ। ଏଇଟା ଦେଖୁନ୍, 2500 ଟଙ୍କାରେ। ଏଇଟା ରେଡ କଲର ରେ ବଟଲ ଗ୍ରୀନ ର କମ୍ବିନେସନ ଅଛି। ଏଇଟା ଗୋଟେ ଆସିଗଲା ଡବଲ ମୟୂରରେ। ହଁ, ଏଇଟା ବି ଏଇଟା 2200। ଏଇଟା 2200 ଟଙ୍କାରେ। ଦେଖୁନ୍, 2200 ଟଙ୍କାରେ ଏଇଟା ଆସି ଯାଉଛେ ଡବଲ ମୟୂରରେ। ଏଇଟା ଗୋଟେ ଆସିଗଲା ମେହେନ୍ଦି କଲର ରେ, ମେହେନ୍ଦି କଲର କମ୍ବିନେସନ ରେ, ମେହେନ୍ଦି ରେ ରେଡ ର କଲର କମ୍ବିନେସନ ଅଛି। ଏଇଟା 2800। ଏଇଟା 2800 ଟଙ୍କାରେ ଆସିଗଲା। ଇନର ଆମେ ପ୍ଲେନ ବର୍ଡର ଉପରେ ବୋଲେ ଦେଖିଥିଲା ନା, ଥାନ ଶାଢୀ, ଇ ଡିଜାଇନ ଉପରେ ନା କେଁ? ତିନିଟା କଲର ଅପସନ। ଏଇଟା କପର ସଲଫେଟ ରେ ଅଛି। ଦେଖୁନ୍, କପର ସଲଫେଟ ରେ ରେଡ ର କମ୍ବିନେସନ, ଏଇଟା ମେହେନ୍ଦି ରେ ରେଡ ର କମ୍ବିନେସନ, ଏଇଟା ଗ୍ରୀନ ରେ ରେଡ ର କମ୍ବିନେସନ ଅଛି। ଏଇଟା 2800। ସବୁ 2800 ଟଙ୍କା ଲେଖା। ଏଇଟା ଗୋଟେ ଦେଖୁନ୍, ଲକ୍ଷ୍ମୀ ପାହାର ଡିଜାଇନ ରେ ଆସି ଯାଉଛେ। ଲକ୍ଷ୍ମୀ ପାଦର ଡିଜାଇନ। ହଁ। ଦେଖୁନ୍, ଏଇଟା ଗୋଟେ ସୁନ୍ଦର ଲାଗୁଛେ ଲକ୍ଷ୍ମୀ ପାଦର ଡିଜାଇନ। 2700। ଏଇଟା ଖୁଲିକିନା ଟିକେ ଦେଖେଇ ଦଉଛେ। ଏଇଟା ଫୁଲ ଦେଖି ଦଉନ୍, ଦେଖୁନ୍। ଏଇଟା ଲକ୍ଷ୍ମୀ ପାଦ ମାନେ ଏଇଟା ରାଉଣ୍ଡ ଭିତରେ ଅଛି। ଆଉ ଏଇଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଏଇ ଡିଜାଇନଟା। ଏଇଟା ହଉଛି ସ୍ୱସ୍ତିକ ର ଆଞ୍ଚଲ ଅଛି ନା? ହଁ। ଏଇଟା କେତେ ଟଙ୍କା ପଡୁଛେ? 2700। ଏଇଟା 2700 ଟଙ୍କାରେ ଆସି ଯାଉଛେ। ତାର ବ୍ଲାଉଜ ପିସ୍ ବାଲା ଦେଖମା। ଏବେ ଆମେ ବ୍ଲାଉଜ ପିସ୍ ବାଲା ଶାଢୀ ଦେଖିଦେମା, ଦେଖୁନ୍। 3200 ରେ ବ୍ଲାଉଜ ପିସ୍। ଏତକର 3000 ଉପର ସବୁ କଲେକ୍ସନ ଦେଖମା। ଏଇଟା ହଉଛି ବ୍ଲାଉଜ ପିସ୍ ଅଛି, ବ୍ଲାଉଜ ପିସ୍ ଅଛି, 3200 ଟଙ୍କାରେ ଆସି ଯାଉଛେ। ଡବଲ ହରିଣ, ସିଂହ, ଏଇଟା ଡବଲ ହରିଣ ହାତୀରେ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ହାଫ ହାଫ ରେ ନା? ହଁ, ଏଇଟା ହାଫ ହାଫ କଲର, ହାଫ କଲର, ହାଫ ଡିଜାଇନ। ଏଇଟା ବି 3200। ହଁ। ଦେଖୁନ୍, 3200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଟେରାକୋଟା ଡିଜାଇନ ରେ ଅଛି। ଟେରାକୋଟା ଆଉ ରେଡ୍ ର କମ୍ବିନେସନ ଏଇଟା ଅଛେ। ଏଇଟା 3400। ଏଇଟା 3400 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ବିନା ବ୍ଲାଉଜ ପିସ୍ ରେ ଦେଖିଥିଲା। ହଁ। ଏଇଟା ଗୋଟେ ବ୍ଲାଉଜ ପିସ୍ ରେ ଦେଖମା। ଏଇଟା ବ୍ଲାଉଜ ପିସ୍ ରେ, ସେଟା ଗୋଟେ ବିନା ବ୍ଲାଉଜ ପିସ୍ ରେ। ହେଇ ସପ୍ଟା ଡିଜାଇନ ଉପରେ ଦେଖିଥିଲା ନାଇଁ? ଏଇଟା 3500। 3500 ଟଙ୍କା। ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, 3500 ଟଙ୍କାରେ। ଏଇଟା ଗୋଟେ ବଟରଫ୍ଲାଏ ଆଉ ଟେରାକୋଟା ଡିଜାଇନ ରେ ଅଛି। ହଁ। ଏଇଟା ବି ହେଇ ଚଉଡ଼ା ବର୍ଡର ଟାଇପ ରେ ଅଛି ନା? ଏଇଟାର ପ୍ରାଇସ୍? 3500। ଏଇଟା 3500 ଟଙ୍କାରେ ଆସି ଯାଉଛେ। ଦେଖୁନ୍, ତାର କଲର ଅପସନ ରେ ପାଇଯିବେ। ଏ କଲର ଅପସନ ରେ ମେହେନ୍ଦି କଲର। ଏଇଟା ପିଙ୍କ ବି ଅଛି ନା? ପିଙ୍କ ବି ମିଲି ଯାଏସି। ଏଇଟା ପିଙ୍କ, ରାମା ଗ୍ରୀନ। ଏଇଟା ଆସିଗଲା ଦେଖୁନ୍, 3600। 3600। ଏଥିରେ ବି ବ୍ଲାଉଜ ପିସ୍ ପାଇଯିବେ। ଏଇଟା ଗୋଟେ ତାର କଲର ଅପସନ। ରେଡ୍ କଲର ରେ ନା, ରେଡ୍ ରେ ଗ୍ରୀନ ର କମ୍ବିନେସନ। ଏଟାର ପ୍ରାଇସ୍ ଟା? 3600। 3600 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, 3D pattern ରେ। ଏଇଟା 3D pattern ରେ ଅଛି ଦେଖୁନ୍। ଏଇଟା ହଉଛି ତାର ଫୁଲ ବଡିଟା। ହଁ, ଏଇଟା 3800। 3800 ଟଙ୍କାରେ ସୁମତି କଲର ରେ ଲାଇଟ କଲର। ଦେଇଦେମା। ଫୁଲ ଶାଢ଼ୀର ଫଟୋଟା ମିଳିଯିବା ନାଇଁ କେଁ? ହଁ, ଏଇଟା 4000। ପଠେଇ ଦଉନ୍। ଏଇଟା? 4000। 4000 ଟଙ୍କା। ଏଇ ସବୁଥିରେ ବ୍ଲାଉଜ ପିସ୍ ଆସି ଯାଉଛି। ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ଆଉ ଯେନ୍ ଶାଢ଼ୀରେ ବ୍ଲାଉଜ ପିସ୍ ନାଇଁ ନ, ବ୍ଲାଉଜ ପିସ୍ ମିଲି ପାରବା? ହଁ, ମିଲିଯିବା। ବାକି ସେମ୍ ତ ନାଇଁ ହୁଏ, ବାକି ମିଲିଯିବା। ମିଲିଯିବା ନାଇଁ କେଁ? ଏଇଟାର ପ୍ରାଇସ୍ ଟା କେତେ ରହୁଛି? ଏଇଟା 4000। 4000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, 3800। ଏଇଟା ଗୋଟେ 3800। ଏଇଟା ବି ବହୁତ ଚାଲିଥିସି ନାଇଁ କେଁ, ଏଇ ଶାଢ଼ୀଟା? ଏଇଟା ସବୁବେଲେ ଚଲସି। ବିହାଘରିଆ ଲାଗି ସବୁବେଲେ ଚଲୁଥିସି। ହଁ। ଏଇଟା ଗୋଟେ ଦେଖୁନ୍, ତାର କଲର ଅପସନ। Colour option. ଏଇଟା ଗୋଟେ ନୂଆ କଲର ଟେ ଦେଇଦେଲା ନା? ହଁ। ସିମେଣ୍ଟ କଲର ରେ। ଆଉ ଏଇଟା ଅଛି ବ୍ଲୁ କଲର। ଏଇଟା ବି 3800। 3800। ଏଇଟା ତିନିଟା କଲର ଅଛି ଏଇଟା। ହଁ। ଯାହାକେ ଥିଲା ଗୋଟେ ଆଭେଲେବଲ ନାଇଁ ନ। ଆଉ ଗୋଟେ କେନ୍ କଲର ରେ ଥିଲା ଏଇଟା? ଆଉ ଗୋଟେ ଥିଲା ରେଡ୍ କଲର ରେ। ରେଡ୍ କଲର ରେ। ଯଦି କହିବେ ବେଲେ ମିଲିଯିବା? ହଁ, ମିଲି ପାରବା? ମିଲିଯିବା। ଏଇଟା ଗୋଟେ ଦେଖୁନ୍, 3800। ଏଇଟା ଗୋଟେ ଅଫିସିଆଲ ପ୍ୟାଟର୍ନ ଟେ ଆସିଗଲା ସପ୍ଟାର, 3800। ହଁ। ଏଇଟା ବି ବ୍ଲାଉଜ ପିସ୍ ଆସିଯିବା। ଏଇଟା କଲର ଅପସନ ରେ ନା? ହଁ। ସବୁ ଏଇଟା କଫି କଲର, ବ୍ଲୁ କଲର, ଏଇଟା ରେଡ୍ କଲର। ପାଇଯିବେ। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ତାର ବାଦ ଏଇଟା ଗୋଟେ ଆସିଗଲା ପେରି ପେରି ଡିଜାଇନ ରେ। ହଁ। ପେରି ପେରି ରେ ଦେଖୁନ୍ ନା, ଝୁଟି କାମ ହେଇଛେ। ଏଇଟା 4300। ଏଇଟା 4300 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ବି ବହୁତ ଚାଲିଥିସି ନା, ଏଇ ଡିଜାଇନ ଟା ବି। ତାର ଦୁଇଟା କଲର ଆଭେଲେବଲ ଅଛି। ଇହାଦେ ଗୋଟେ ଦେଖଉଛୁଁ, ଭିଡିଓ ଲମ୍ବା ହେଇଯିବା। ହଁ, ଏଟାର ପ୍ରାଇସ୍ ଟା କେତେ ରହବା? 4500। 4500 ଟଙ୍କାରେ। ଏଇଟା ଗୋଟେ ଟେରାକୋଟାର ସିଙ୍ଗଲ ବର୍ଡର ଉପରେ ଦେଖୁନ୍, ଏଇଟା ଗୋଟେ କେତେ ସୁନ୍ଦର କଲେକ୍ସନ ଟେ। 4600। 4600 ଟଙ୍କାରେ ସିଙ୍ଗଲ ବର୍ଡର ଉପରେ ବହୁତ ସୁନ୍ଦର କଲେକ୍ସନ ଟେ ଏଇଟା ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ରାଉଣ୍ଡ ଟେରାକୋଟାରେ ନା? ହଁ, ଏଇଟା 5000। ଏଇଟା 5000 ଟଙ୍କାରେ। ଏଇଟା ଅଛି ରାଉଣ୍ଡ ଟେରାକୋଟା, ଆଉ ଏଇଟା ଫୁଲ ଡିଜାଇନ ରେ ଅଛି। ଦେଖୁନ୍, ଏଇଟା ହଉଛି, ଦେଖୁନ୍, ଏଇଟା ଗୋଟେ ଆସିଗଲା ନର୍ତକୀ ଡିଜାଇନ ରେ। ହଁ। ନର୍ତକୀ ଡିଜାଇନ ରେ କଫି କଲର ରେ ଅଛି ଦେଖୁନ୍। ଏଇଟା ବି 5000। ଏଇଟା ବି 5000। ଯୋଡ଼ି ଶଙ୍ଖ, ନର୍ତକୀ ଡିଜାଇନ ଆଉ ଗମଲା ଡିଜାଇନ ରେ ଅଛି 5000 ଟଙ୍କାରେ। ଏଇଟା ଗୋଟେ ଆସିଗଲା ଦେଖୁନ୍, 3D pattern ରେ ଅଛି। ସେ ହାଫ ପେରି ପେରି ଟାଇପ ଅଛି ନା ଏଇଟା ପୁରା? ଏଇଟା ହାଫ ପେରି ପେରି ଡିଜାଇନ ଅଛି। ଆଉ ତାର ପ୍ରାଇସ୍ ଟା କେତେ ରହୁଛି? 5000। 5000 ଟଙ୍କାରେ। ସେ ବକ୍ସ ପ୍ୟାଟର୍ନ ରେ 5000 ଟଙ୍କା ନା? ହଁ। ଆଉ ଏଇଟା ସାଇନିଂ ବର୍ଡର ବି ଏଥି ଦେଇ ଦଉଛି ଦେଖୁନ୍। ହଁ। ତାର ବାଦ ଏଇଟା ଗୋଟେ ଆସିଗଲା ଦେଖୁନ୍। ହେତାର କଲର ଅପସନ ଥି ପାଇଯିବେ। ଏତାର କଲର ଅପସନ ରେ। ହଁ। ଅରେଞ୍ଜ କଲର ଏଇଟା ଥିଲା। ବ୍ଲୁ ଟାଇପ ରେ ନେଭି ବ୍ଲୁ। ହଁ। ଏଇ ସେମ୍ ପ୍ରାଇସ୍ ଆସି ଯାଉଛି ଏଇଟା। ହଁ। ଏଇଟା ଗୋଟେ ପେରି ପେରି ଟାଇପ ରେ ଅଛି ଦେଖୁନ୍। ଏଇଟା 4800। ଏଇଟା 4800 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଆସିଗଲା ଦେଖୁନ୍, ପେରି ପେରି ଡିଜାଇନ ରେ। ପେରି ପେରି ଡିଜାଇନ। ଏ ସେ ଚଉଡ଼ା ବର୍ଡର ଭିତରେ ପୁରା କାମ ହେଇଛି ନା କେ? ହଁ, ଏଇଟା 5300। ଏ 5300 ରେ? ହଁ। ଦେଖୁନ୍, 5300 ଟଙ୍କାରେ ଏଇ ଶାଢ଼ୀଟା ଆସି ଯାଉଛି। ଏଇଟା ହାଫ ପେରି ପେରି ଟାଇପ ରେ ଅଛି ନା? ହଁ। ଏଇଟା ବି ହେଇ 3D pattern ରେ ଅଛି। ହଁ, ଏଇଟା ପ୍ରାଇସ୍ ଟା 5500। 5500 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ସପ୍ଟା ଡିଜାଇନ ଅଛି ମଝିରେ। ହଁ। ମଝିରେ ସପ୍ଟା ଅଛି। ଏଇଟା ହଉଛି ତାର ଫୁଲ ବଡିଟା। ଏଇଟା କେତେ? 3800। 3800 ରେ। ଦେଖୁନ୍, 3800 ଟଙ୍କାରେ ଏଇଟା। Colour option. ଏଇଟା କଲର ଅପସନ ରେ ଦେଖୁନ୍, ଦୁହି କଲର ଏକା ବହୁତ ବଢିଆ ଲାଗୁଛି। ଯେନ୍ଟା ଯାହାକେ ପସନ୍ଦ ଜଲଦି ଜଲଦି ଅର୍ଡର କରୁନ୍, ନାହେଲେ ଘରକେ ବି ଆସିକରି ଆପଣ ମାନେ ନେଇ ପାରବେ। ଘରକେ ଆସିଲେ ତ ପୁରା ସବୁ ଶାଢ଼ୀ ଦେଖିକରି ନେଇ ପାରବେ, ବାରି ବାରି ପୁରା ନେଇ ପାରବେ। ଏଇଟା 5000। 5000 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା କୋଣାର୍କ ଥିମ ରେ ନା? କୋଣାର୍କ ଥିମ ରେ। ପୁରା ପାଟ ବାଲା ବର୍ଡର ଅଛି ଦେଖୁନ୍, ସାଇନିଂ ବର୍ଡର ପୁରା। ଏଇଟା 6000। ଏଇଟା 6000 ଟଙ୍କାରେ। ହଁ। 6000 ଟଙ୍କାରେ ଅଛି। ଏଇଟା ପୁରା ସେ 1 ଫୁଟିଆ ବର୍ଡର ମିତାଲ କାମ ହେଇଛି ଦେଖୁନ୍। ଏଇଟା ବି ହେଇ କୋଣାର୍କ ଥିମ ରେ ଅଛି, ବାକି ଡିଜାଇନ ପୁରା ଅଲଗା ଅଛି। ଦେଖୁନ୍, କଲର ବି ଅଲଗା, ଡିଜାଇନ ବି ଅଲଗା। ଇ କଲରଟା ଏଇଟା ଅଛି, ବିସ୍କିଟ କଲର ରେ ଅଛି ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହେବା? 6200। 6200 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ନୂଆ ଡିଜାଇନ ର ବିଚିତ୍ରାପୁରୀ ଦେଖୁନ୍। 5500। ୱାଓ, ଏଇଟା ଗୋଟେ ବହୁତ ସୁନ୍ଦର ବିଚିତ୍ରାପୁରୀ ପଳେଇ ଆସଲା। ଇତାର ଡିଜାଇନ ଟା ଦେଖୁନ୍, କାଣା ଇନର ଚେଞ୍ଜ ହେଇଛେ? ଇ ସପ୍ଟା ଡିଜାଇନ ଟା ବର୍ଡର ରେ ସପ୍ଟା ଡିଜାଇନ ଟା ଚେଞ୍ଜ ହେଇଛେ। ଆଉ ତାର ପ୍ରାଇସ୍ ଟା? 5500। 5500 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୁଟେ ବିଚିତ୍ରାପୁରୀ ଆସିଗଲା ନା? ହଁ। ଏଇଟା ବି ହେଇ ମାନେ ତାର କଲର ଅପସନ, ହଁ। କଲର ଅପସନ ରେ ଆସିଯାଉଛି, ହେଇ 5500 ଟଙ୍କାରେ ଆସିଯାଉଛି, ଦେଖୁନ୍। ଏଇଟା ନବକୋଠି। ଏଇଟା ନବକୋଠିରେ ଆସିଗଲା, ଛଅ ବର୍ଡରରେ ନବକୋଠି। ହଁ। ଦେଖୁନ୍, ଏଇଟା ଗୁଟେ ତ ମସ୍ତ ଲାଗ୍ସି, ନବକୋଠି ବି ସବୁବେଲେ ଟ୍ରେଣ୍ଡ କରୁଥିସି। 6500। ଏଇଟା 6500 ଟଙ୍କାରେ ଆସିଗଲା। ଏଇଟା ଗୁଟେ ଆସିଗଲା, ଦେଖୁନ୍, ଆଠ ବର୍ଡରରେ, ଆଠ ବର୍ଡରରେ କେତେ ସୁନ୍ଦର ଡିଜାଇନ ଟେ ଅଛି। 7200। ଏଇଟା 7200 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ତାର ବାଦ ଏଇଟା ଦେଖୁନ୍, ଏଇଟା ଗୁଟେ ଫେନ୍ସି ବର୍ଡର ନା? Fancy border. ଇ କଲେକ୍ସନ ଟା ବୋଲେ ବହୁତ ଲୋକ ଡିମାଣ୍ଡ କରସନ୍, ଦେଖୁନ୍। ଏଇଟା 8000। ଏଇଟା 8000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ କଲର କମ୍ବିନେସନ ମସ୍ତ ଅଛି ନା? ହଁ। ଏଇଟା ଗ୍ରୀନ କେ ନାଇଁ ଯିବାର କି ରାମା ଗ୍ରୀନ କେ ନାଇଁ ଯିବାର, କିନ୍ତୁ ବହୁତ ୟୁନିକ କଲର ଟି ଏଇଟା ପୁରା ଅଛି। ଏଇଟାର ପ୍ରାଇସ୍ 6000 ଟଙ୍କାରେ ଏଇଟା ଆସି ଯାଉଛେ। ଡବଲ ଏଇଟା ବର୍ଡର ଲାଗି ଲାଗି ଅଛି ନା? ହଁ। ଏଇଟା ଗୁଟେ ଦେଖୁନ୍। ଏଇଟା ପୁରା କୋଣାର୍କ ଡିଜାଇନ ରେ। ଛଅଟା ବର୍ଡର ରେ କୋଣାର୍କ ଡିଜାଇନ। ଏଇଟା କୋଣାର୍କ ଚକ୍ର, ସିଂହ ଆଉ ଏଇଟା କୋଣାର୍କ ମନ୍ଦିର ଅଛି। ଏଇଟାର ପ୍ରାଇସ୍ ଟା କେତେ ରହୁଛି? 6500। 6500 ଟଙ୍କାରେ। ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ଦେଖୁନ୍ ଡିଜାଇନ। ଏଇଟା ଛଅ ବାଲା ବର୍ଡର। ହଁ। କିନ୍ତୁ ଏଇଟା ପୁରା ଲାଗି ଲାଗି ଅଛି ନା ବର୍ଡର ମାନେ। ହଁ। ଏଇଟା ଗୋଟେ ପୁରା ଅଲଗା ଲାଗୁଛି ଦେଖୁନ୍, ଇ ଶାଢୀଟା ପିନ୍ଧଲେ ମସ୍ତ ଲାଗବା। ଏଟାର ପ୍ରାଇସ୍ ଟା କେତେ ରହୁଛି? 6500। 6500 ଟଙ୍କାରେ ଇ ଶାଢୀଟା ଆସି ଯାଉଛି। ଏଇଟା ଦେଖୁନ୍, ଓଡ଼ିଆ ବର୍ଣ୍ଣମାଲା ଶାଢୀ ଆସିଗଲା। ହଁ। ଦେଖୁନ୍, ଓଡ଼ିଆ ବର୍ଣ୍ଣମାଲାର କେତେ ସୁନ୍ଦର କଲେକ୍ସନ ଟେ ଆସି ଯାଇଛି। ଏଇଟା 5500। ଏଇଟା 5500 ଟଙ୍କା। ଆଞ୍ଚଲରେ ବିଲ ସେ ଅରୁ ପୁରା କ୍ଷ ତକ ଲେଖା ହେଇଛେ ନା? ହଁ। ଏଇଟା ପୁରା ଦେଖୁନ୍, ବହୁତ ଆଞ୍ଚଲ ଡିଜାଇନ ଟା ବି ହେଇ ଓଡ଼ିଆ ବର୍ଣ୍ଣମାଲା ଉପରେ ଅଛି। ଓଡ଼ିଆ ବର୍ଣ୍ଣମାଲାରେ ତ ବହୁତ ଲୋକ ଡିମାଣ୍ଡ କରୁଥିଲେ। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ ଟା ଆସି ଯାଇଛି ଓଡ଼ିଆ ବର୍ଣ୍ଣମାଲାର। ଏଇଟା ଗୋଟେ କପର ସଲଫେଟ ରେ ଆସି ଯାଉଛି, ବ୍ଲାକ ର କମ୍ବିନେସନ। କପର ସଲଫେଟ ଆଉ ବ୍ଲାକ ର କମ୍ବିନେସନ ବି ତ ବହୁତ ବଢିଆ ଲାଗ୍ସି, ପୁରା ପାଟ ମିଦା ଲାଗ୍ସି ଏଇଟା। ଏଇଟା 6000। 6000 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଦେଖୁନ୍, 45 କୋଠିର ପାଟ ଆଇସି, ଏଥର ଶାଢୀ ଆସିଛେ। ଆଉ ଏଟାର ପ୍ରାଇସ୍ ଟା? 6300। 6300 ରେ। ହଁ। 45 କୋଠି ନା? ଏଇଟା ଗୋଟେ ଦେଖୁନ୍, 4K ଶାଢୀ। ଏଇଟା? 4K ଶାଢୀ। 4K ଶାଢୀ। କେତେ ସାଇନିଂ ଆଉଛେ ଦେଖୁନ୍। ଦେଖୁନ୍, ଏଇଟା ବହୁତ ସୁନ୍ଦର ଲାଗୁଛେ। ଏଇଟା 4K ଶାଢୀ, ନୂଆ ଶାଢୀଟେ ଏଇଟା ପୁରା ଆସି ଯାଇଛେ କେଁ? ହଁ। ଏଇଟା ହଉଛି ଆଞ୍ଚଲଟା, ପୁରା ସେ ମଲ୍ଟି କଲର ରେ ଆଞ୍ଚଲଟା ଅଛି। ଦେଖୁନ୍, ଝୁଟି ଡିଜାଇନ ରେ ଆଞ୍ଚଲଟା ପୁରା ଚମକୁଛି ଶାଢୀଟା। ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଗୋଲ୍ଡେନ କଲର ଉପରେ କାମର ଲାଗି ଇ ଶାଢୀଟା ବହୁତ ବଢିଆ ଲାଗୁଛି। 6500। 6500 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ମୟୂର ଡିଜାଇନ ଅଛି, ଏଇଟା ଲହ ଡିଜାଇନ ଅଛି। ଦେଖୁନ୍, ତାର କଲେକ୍ସନ ଟା କାମ ଦେଖୁନ୍, ତାର ଖାଲି ଏଟା ଲହ କେନ୍ତା ଲଗା ହେଇଛେ, ଏଟା ସେ ବାଡ଼ିରେ ଯେନ୍ ଲହ ଲଗାସନ୍ ହେନ୍ତା ଟାଇପ ରେ ଅଛି ଏଟା ପୁରା। ଏଟା ସପ୍ଟା ଡିଜାଇନ ରେ। ହଁ। ଡବଲ ସପ୍ଟାରେ ଦେଖୁନ୍, ଡବଲ ସପ୍ଟାରେ କେତେ ସୁନ୍ଦର କଲେକ୍ସନ ଟେ ଏଟା ଅଛି। ଏଟା ପିଙ୍କ ସାଙ୍ଗେ ରେଡ ର କମ୍ବିନେସନ ପ୍ଲସ ଡବଲ ସପ୍ଟା। ହଁ। ଆଉ ତାର ପ୍ରାଇସ୍ ଟା କେତେ ରହେବା? 7000। 7000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ତ ପୁରା ୟୁନିକ ଅନିୟନ କଲର ନା ଏଇଟା? ଏଇଟା 6500। ଏଇଟା 6500 ଟଙ୍କାରେ ଇଏ ଅନିୟନ କଲର ଆସିଗଲା। ତାର ବାଦ ଦେଖିଦେମା, ଏଇଟା ସବୁ ସପ୍ଟା ଡିଜାଇନ ଉପରେ ଦେଖମା ଏବେକା। ହଁ। ଏଇଟା ଗୋଟେ ଦେଖୁନ୍, ବେବି ପିଙ୍କ ରେ ରେଡ ର କମ୍ବିନେସନ, ଏଇଟା ଛଅ ବର୍ଡର ବାଲା। ହଁ। ଏଇଟା ବି ଗୋଟେ ସିଙ୍ଗଲ ସପ୍ଟା, 6500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ଅରେଞ୍ଜ ସାଙ୍ଗେ ବ୍ଲୁ ର କମ୍ବିନେସନ। ଏଇଟା ବି ସପ୍ଟା ଡିଜାଇନ ଉପରେ ଅଛି ଦେଖୁନ୍। ଏଇଟା 7500। ଏଇଟା 7500, ଡବଲ ସପ୍ଟାରେ ଅରେଞ୍ଜ କଲର ଆଉ ବ୍ଲୁ କଲର କମ୍ବିନେସନ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ବିସ୍କିଟ କଲର ରେ ଆସିଗଲା, ଧଡ଼ି ଉପରେ ସପ୍ଟା ଅଛି। ଏଇଟା 7000। ଏଇଟା 7000 ଟଙ୍କାରେ। ଏଇଟାର ବର୍ଡର ଦେଖୁନ୍ କେନ୍ତା ବଢିଆ ଅଛି ଯେ। ଏଇଟା ଗୋଟେ ଆସିଗଲା ବେବି ପିଙ୍କ ରେ। ଏଇଟା ପିଙ୍କ କଲର ରେ ଏଇଟା ଅଛି। 6800। 6800। ଏଇଟା 6800 ଟଙ୍କାରେ ଦେଖୁନ୍, ଏଇଟା ପର୍ପଲ ରେ ବ୍ଲୁ ର କମ୍ବିନେସନ। ଏଇଟା ଗୋଟେ ଅରେଞ୍ଜ ରେ ୟୁନିକ ଡିଜାଇନ ସପ୍ଟା ଦେଇଛି ଦେଖୁନ୍। ଇ କଲେକ୍ସନ ଟା ବି ବହୁତ ବଢିଆ ଲାଗୁଛେ। 8000। 8000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ତାର କଲର ଅପସନ ରେ ଗୋଟେ ପାଇଯିବେ। ଏଇଟା କଲର ଅପସନ ରେ ରାମା ଗ୍ରୀନ ରେ ଏଇଟା ହେଇ ସେମ ଡିଜାଇନ ଅଛି ନା? ହଁ। ଖାଲି କଲର ଟା ଏଇଟା ଅଲଗା ଅଛି। ହଁ। ଆଉ ପ୍ରାଇସ୍ ଟା କେତେ ରହୁଛେ? 7000। 7000 ଟଙ୍କାରେ ଆସି ଯାଉଛେ। ମ୍ୟାରେଜ ଲାଗି କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ, ସବୁ ଦୁଲହନ କଲେକ୍ସନ। ଦେଖୁନ୍, ବହୁତ ବଢିଆ ଲାଗୁଛେ। ଏଇଟା ବି 7800 ଟଙ୍କା। ହଁ। ତାର ବାଦ ଏଇଟା ୟେଲୋ କଲର ରେ ଦେଖୁନ୍, ପୂଜା ପାଠ ଲାଗି, ହୋମ ଯଜ୍ଞ ଲାଗି ବହୁତ ବଢିଆ କଲେକ୍ସନ ଟେ। ଏଇଟା 6800। 6800 ଟଙ୍କାରେ ଏଇଟା ଆସିଯାଉଛି, ପୂଜା ପାଠ ହୋମ ଯଜ୍ଞ ଲାଗି ବହୁତ ବଢିଆ ଲାଗବା ଏଇ କଲେକ୍ସନ ଟା। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ବି ହେଇ ଅନିୟନ କଲର ରେ ଅଛି ନା? ହଁ। ଡିପ୍ କଲର ରେ ଅଛି ବାକି। ଏଇଟା ହଉଛି 6800। 6800 ଟଙ୍କାରେ ଟେରାକୋଟା ଡିଜାଇନ ରେ ଅଛି। ଏଇଟା ଗୋଟେ ଆସିଗଲା ଦେଖୁନ୍, ବିସ୍କିଟ କଲର ରେ ନା ଏଇଟା? ଡିପ୍ କଲର ରେ ଅଛି ବାକି। ଗୋଟେ ଦେଖିଥିଲେ ଲାଇଟ କଲର, ଏଇଟା ଅଛି ଡିପ୍ କଲର ରେ। ଏଇଟା 7000। 7000 ଟଙ୍କାରେ ପୁରା ୟୁନିକ ଡିଜାଇନ ର ସପ୍ଟା ଅଛି ଦେଖୁନ୍। ଆଉ ଏଇଟା ଦେଖୁନ୍, ଲହ ଡିଜାଇନ ଉପରେ ଅଛି ଏଇଟା। ଷ୍ଟାର ସପ୍ଟାରେ ଅଛି ଏଇଟା। ହଁ। ଷ୍ଟାର ସପ୍ଟାରେ ଛଅ ଲାଇନ ଏଇଟା ଅଛି, ଛଅ ବର୍ଡର ବାଲା ଅଛି। 7800। 7800 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖିଦଉନ୍, ଇଟା ଗୁଟେ ଆସିଗଲା। ଇଟା ବି ଡବଲ ଲହରୀ ସପଟା ଅଛେ ନା? ହଁ। ଡବଲ ଲହରୀ ସପଟାରେ ଦେଖୁନ୍। ଇଟା ଗୁଟେ ଦେଖୁନ୍, 7000। ଇଟା 7000 ଟଙ୍କାରେ ଆସି ଯାଉଛେ। ସୁମତି କଲର ରେ ଆସିଗଲା। ହଁ। ଡବଲ ଲହରୀ ସପଟା ସୁମତି କଲର। ଇଟା ହଉଛେ ଆଞ୍ଚଲଟା, ଆଞ୍ଚଲ ବି ତ ପୁରା ଗର୍ଜିୟସ ଅଛେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ରହେବା? 7000। ଇଟା 7000 ଟଙ୍କାରେ ଆସି ଯାଉଛେ। ଇଟା ବି ହେଇ ସୁମତି କଲର ଉପରେ, ନାଇଁ, ଇଟା ଟିକେ ରାମା ଗ୍ରୀନ ଉପରେ ଅଛେ ନା? ହଁ। ପୁରା ଡିଜାଇନର କଲେକ୍ସନ ଟେ ଦେଖୁନ୍ ଇଟା। ଦେଖୁନ୍। ଇଟା ହଉଛେ ଆଞ୍ଚଲଟା, ଆଞ୍ଚଲ ବି ଦେଖୁନ୍, ପୁରା ସେ ଭିଲେଜ ଥିମ୍ ଉପରେ ଅଛେ ନା? ହଁ। ହେଭି କାମ ଅଛେ ଦେଖୁନ୍, ଆଉ ପୁରା ଭିଲେଜ ଥିମ୍ ଉପରେ ଇଟା ଆଞ୍ଚଲଟା ଅଛେ। ଆଉ ଇଟା ବଡି ସାଇଡ ର ୱାର୍କ ଟା ବି ଦେଖୁନ୍, ପୁରା ବକ୍ସ ଭିତରେ ବି ବହୁତ କାମ ହେଇଛେ। ଟେରାକୋଟା, ଜୁରାସିକ, ସବୁ। ଦେଖୁନ୍, ଇଟା ସେ ଜୁରାସିକ ପାର୍କ ମିତାଲ ପୁରା ଅଛେ ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଇତାର ପ୍ରାଇସ୍ ଟା ହଉଛେ 7200। 7200 ଟଙ୍କାରେ ଦେଖୁନ୍, ପୁରା ଜୁମ୍ କରି ଦେଖେଇ ଦଉଛେ, ଦେଖୁନ୍ କେନ୍ତା ବଢିଆ ଅଛେ ଯେ ଡିଜାଇନ ଟା। ଇଟା ଗୁଟେ ଆସିଗଲା, ଇଟା ଗୁଟେ ସୁମତି କଲର ରେ। ଡବଲ ଲହରୀ ସପଟା ଅଛି ଦେଖୁନ୍, ଇଟା ହଉଛେ ଫୁଲ ବଡିଟା ନା? ହଁ। ଫୁଲ ବଡିଟା କେତେ ଟଙ୍କା ପଡୁଛେ ଇଟା? ଇଟା 6500। 6500 ଟଙ୍କାରେ। ଇଟା ଜଙ୍ଗଲ ଥିମ୍ ରେ ଅଛେ ଆଞ୍ଚଲଟା, ଦେଖୁନ୍ ସେ ଡବଲ ହରିଣରେ ଅଛେ। ତାର ବାଦ ଆମେ ଦେଖିଦେମା, ଇଟା ଗୁଟେ ଟ୍ରିପଲ ସପଟାରେ ଅଛେ, ସିଙ୍ଗଲ ବର୍ଡର ଟ୍ରିପଲ ସପଟା। ହଁ। ଇ କଲେକ୍ସନ ଟା ଦେଖୁନ୍, ଯାହାକେ ଡବଲ ବର୍ଡର ପସନ୍ଦ ନାଇଁ, ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଆସିଗଲା। ଇଟା ଦେଖୁନ୍ ତାର ଆଞ୍ଚଲ। ଇଟା ହଉଛେ ଆଞ୍ଚଲଟା, ବ୍ଲାଉଜ ପିସ୍ ଟା ଇଟା ନା? ହଁ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ତାର ପ୍ରାଇସ୍ ଟା 7200। 7200 ଟଙ୍କାରେ ଆସି ଯାଉଛେ। ଇଟା ଗୁଟେ ପିଙ୍କ କଲର ଉପରେ ଅଛେ, ଡବଲ ସପଟା ଦେଖୁନ୍, ଟ୍ରିପଲ ସପଟାରେ ଇଟା ଅଛେ ନା? ହଁ। ପିଙ୍କ କଲର ରେ ଇଟା ଦେଖୁନ୍। ପିଙ୍କ ଆଉ ବ୍ଲୁ କଲର କମ୍ବିନେସନ। ହଁ, ଟ୍ରିପଲ ସପଟା। ବି ଦେଖୁନ୍, ମୟୂରର କାମ ହେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଟ୍ରିପଲ ସପଟାରେ ଅଛେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? 8200। 8200 ଟଙ୍କାରେ ଆସି ଯାଉଛେ। ଏଇଟା ଡବଲ ସପଟାରେ ଅଛେ, ୟୁନିକ ଡିଜାଇନ ସପଟା ପୁରା ଦେଇଛେ ନା। ସୁମତି କଲର ରେ କଫି କଲର କମ୍ବିନେସନ। ତାର ଆଞ୍ଚଲେ କେଡେ ବଡ ମୟୂର। ଏଇଟା ଗୋଟେ ଦେଖୁନ୍, ଆଞ୍ଚରେ ପୁରା ସିଙ୍ଗଲ ମୟୂର ଅଛି ପୁରା। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 8200। 8200 ଟଙ୍କାରେ ଆସିଯିବା। ଡବଲ ଧଡ଼ିରେ ସପଟା ଡିଜାଇନ ରେ। ଆଉ ଏଇ ସପଟା ମଝିରେ ସପଟା ରହିଯାଉଛି ନା କି? ଧଡ଼ି ସପଟା ଦେଖିଥିବେ, କିନ୍ତୁ ଏଇଟା ମଝିରେ ସପଟା ଅଛି। ଏଇଟା ହଉଛି ଆଞ୍ଚଲଟା, ତାର ଝୁଣ୍ଟି ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛି? ଏଟାର ପ୍ରାଇସ୍ ଟା 9000। 9000 ଟଙ୍କାରେ ଆସିଯାଉଛି। ଆଜି ତ ପୁରା ୟୁନିକ ୟୁନିକ ଡିଜାଇନ ଅଛି। ଏଇଟା ହଉଛି ଦେଖୁନ୍ ଥମ୍ବନେଲ ର ଶାଢୀଟା। ହଁ। ଏଇଟା ପିଙ୍କ କଲର ରେ କଫି କଲର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲଟା ଝୁଣ୍ଟି ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 9200। 9200 ଟଙ୍କାରେ ଆସିଯାଉଛି। ତାର ବାଦ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ସୁନ୍ଦର ଲାଗବା ଦେଖୁନ୍, ପିନ୍ଧଲେ ତ ମସ୍ତ ଲାଗବା। ଏଇଟା ଦେଖୁନ୍ ଡବଲ ସପଟାରେ ଅଛି, ରାମା ଗ୍ରୀନ ସାଙ୍ଗେ ଏଇଟା ଅଛି ପିଙ୍କ କଲର, ଆଉ ଏଇଟା ଅଛି ବ୍ଲୁ କଲର ର ଧଡ଼ିଟା ଅଛି, ମୟୂରରେ ଅଛି ନା? ହଁ। ସିଙ୍ଗଲ ମୟୂର, ଛୋଟ ଛୋଟ ମୟୂରରେ ଆଞ୍ଚଲଟା ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡି ଡବଲ ସପଟାରେ ଅଛି। ଆଉ ଏଟାର ପ୍ରାଇସ୍ ଟା କେତେ ଅଛି? 8200। 8200 ଟଙ୍କାରେ ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା, ଏଇଟା ବି ସେ ପୁରା ଏଇଟା ଚଉଡ଼ା ପୁରା ବର୍ଡର ଦେଇଛେ, ଆଉ ଲହରୀ ସପଟା ଅଛି ଦେଖୁନ୍। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଝୁଣ୍ଟି କାମ ହେଇଛେ। ଆଉ ଫୁଲ ବଡି ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡି, ପୁରା ପାଟ ମିତାଲ ସାଇନିଂ ଅଛି। ଆଉ ତାର ପ୍ରାଇସ୍ ଟା? 8800। 8800 ଟଙ୍କାରେ ଆସୁଛି। ଏଇଟା ଗୋଟେ ଦେଖୁନ୍ ଡବଲ, ଏଇଟା ଟ୍ରିପଲ ସପଟା ଅଛି, ଡବଲ ଲହରୀ ସପଟା ଆଉ ସିଙ୍ଗଲ ଏଇଟା ଷ୍ଟାର ସପଟାରେ। ଏଇଟା ହଉଛି ଆଞ୍ଚଲଟା, ତାର ଶଙ୍ଖ ଡିଜାଇନ ରେ ଆସି ଯାଉଛେ। ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା କେନ୍ତା କାମ ହେଇଛେ ଦେଖୁନ୍ ଶାଢୀର। ଏଇଟାର ପ୍ରାଇସ୍ ଟା କେତେ ରହେବା? 8800। 8800 ଟଙ୍କାରେ। ଏଇଟା ପୁରା ସେ ଭିଲେଜ ଥିମ୍ ଉପରେ ଅଛି ନା? ହଁ। ଏ ଷ୍ଟାର ସପଟା ଉପରେ ଗୋଟେ ବେବି ପିଙ୍କ ରେ। ଏଇଟା ଗୋଟେ ପୁରା ୟୁନିକ କଲେକ୍ସନ। ଆଜି ତ ପୁରା ଖାଲି ୟୁନିକ ୟୁନିକ କଲେକ୍ସନ ଦେଖା ହେଇଛେ। ଆଉ ଶାଢୀ ମାନଙ୍କର ଡିଜାଇନ ମାନେ ଆପଣ ମାନଙ୍କୁ କେନ୍ତା ଲାଗଲା ଟିକେ କମେଣ୍ଟ ସେକ୍ସନ ରେ ଜଣାବେ। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 9300। 9300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଆସିଗଲା, ଏଇଟା ଗୋଟେ ୟୁନିକ ଡିଜାଇନ ଟେ ଦେଖୁନ୍। ଏ ସିଙ୍ଗଲ ବର୍ଡର ରେ ଅଛି। ହଁ। ସିଙ୍ଗଲ ବର୍ଡର ରେ, ବାକି ଏଇଟା ୟୁନିକ ଡିଜାଇନ ସପଟା। ଏଇଟା ହଉଛି ଆଞ୍ଚଲଟା ଝୁଣ୍ଟି କାମ ହେଇଛେ। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛି ଦେଖୁନ୍ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା କେତେ ଅଛି? 9300। 9300 ଟଙ୍କାରେ ଏଇଟା ଆସି ଯାଉଛେ। ଟ୍ରିପଲ ଷ୍ଟାର ସପଟାରେ ଅଛି। ଟ୍ରିପଲ ଷ୍ଟାର ସପଟାରେ ଅଛି। ଆଉ ତାର ଫୁଲ ଆଞ୍ଚଲଟା ଟିକେ ଦେଖିଦେମା। ଏଇଟା ହଉଛି ତାର ଆଞ୍ଚଲ ଡିଜାଇନଟା ଦେଖୁନ୍। ଝୁଣ୍ଟି ଡିଜାଇନ ଆଞ୍ଚଲଟା ଅଛି। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା, ଟ୍ରିପଲ ସପଟାରେ ଅଛି। ଏଇଟା କେତେ ଟଙ୍କା ପଡୁଛେ? 9500। 9500 ଟଙ୍କାରେ ଏଇଟା ଆସି ଯାଉଛେ। ପିଙ୍କ କଲର ରେ ବ୍ଲୁ ର କମ୍ବିନେସନ ନେ? ହଁ। ଇ ସପଟା ବି ପୁରା ଅଲଗା ଅଛି ଦେଖୁନ୍। ସବୁ ସପଟା ସାଙ୍ଗେ ଇ ସପଟାଟା ପୁରା ଅଲଗା ଅଛି। ଆଉ ତାର ପ୍ରାଇସ୍ ଟା କେତେ ରହେବା? 8000। 8000 ଟଙ୍କାରେ ଆସି ଯାଉଛେ। ଆର୍ ଭିଡିଓର ଲାଷ୍ଟ ଶାଢୀ ଦେଖମା। ଏଇଟା ହଉଛି ଭିଡିଓର ଲାଷ୍ଟ କଲେକ୍ସନ। ଏଇଟା ପୁରା ୟୁନିକ ଅଛି। ଏଇଟା ହଉଛି ଥମ୍ବନେଲ ର ଶାଢୀ ନା? ହଁ। ଥମ୍ବନେଲ ର ଶାଢୀ। ଏଇଟା ମାଛ ଡିଜାଇନ ର ସପଟାରେ ଅଛି ଦେଖୁନ୍। ଦେଖୁନ୍, ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ପୁରା ଝୁଣ୍ଟି ଡିଜାଇନ ଅଛି। ଏଇଟା ମୟୂରରେ ଦେଖୁନ୍ ଝୁଣ୍ଟି କାମ ହେଇଛେ। କେନ୍ତା ୟୁନିକ ଡିଜାଇନ ଟେ ଅଛି ଏଇଟା। ଆଉ ଫୁଲ ବଡି ଟିକେ ଦେଖିଦେମା, ରାମା ଗ୍ରୀନ ରେ ଡବଲ ସପ୍ଟା ଅଛେ, ମାଛ ଡିଜାଇନ ର ସପ୍ଟା। ଇଟା ଅଛେ ମେହେନ୍ଦି କଲର ରେ ଡବଲ ମାଛ ଧଡ଼ି ସପ୍ଟା ଅଛେ ଦେଖୁନ୍। ଆଉ ଇଟା କେତେ ଟଙ୍କା ପଡୁଛେ? 10,300। 10,300 ଟଙ୍କାରେ ଇଟା ଆସି ଯାଉଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସିଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।